ବିଜ୍ଞାନ ସେ ଯାସନ୍। ହଁ? ସମସ୍ତଙ୍କୁ ମୋର୍ ଜୁହାର। ମୋର୍ ଚ୍ୟାନେଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ତ ମୋର୍ ଚ୍ୟାନେଲରେ କେହି ନୂଆ ଅଛନ୍ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ଟେ କରିଦେବେ, ଆହୁରି ଯଦି ଭଲ୍ ଲାଗବା ବୋଲେ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବାରଟା ନି ଭୁଲବେ। ତ ଚାଲୁନ୍, ଆଜିର୍ ବ୍ଲଗ୍ଟା ଷ୍ଟାର୍ଟ କର୍ମା। ଆଉ ଆଜକା ଦିନ ହଉଛେ ଗୁରୁବାର, ଆଉ ଏଛେନ୍ ଟାଇମ୍ ହଉଛେ 12:20। ଭିଡିଓ ଷ୍ଟାର୍ଟ କରବାରଟା 12:20 ହେଇଗଲାନ। ଦେଖୁନ୍ ଦିନେ କେତେ ଉପରେ ଅଛେ ସେ ଘଣ୍ଟାଟା ବି। ବ୍ଲଗ୍ ବି ଷ୍ଟାର୍ଟ କରବାରଟା ପୁରା ଅଧା ଘଣ୍ଟା ହେଇଗଲାନ। ଆଉ ଆଜକା ସକାଲୁ ବ୍ଲଗ୍ ଷ୍ଟାର୍ଟ ନି କରି, ଦିନେ ଛଣା ଦିନେ ବ୍ଲଗ୍ ଦେବାର୍କେ ପଡୁଛେ ମତେ। କାଏଁ ଯେ ବୋଲେ ନା ଘରର ଅସୁବିଧା ହେଇଯାଉଛେ, ସବୁଆଡ଼େ ମ୍ୟାନେଜ୍ କରବାରଟା ମୁସ୍କିଲ ହେଇଯାଉଛେ ମତେ। ଆପଣମାନେ ଜାନିଥିବେ, କାହାର କାହାର ଘରନେ ମାନେ ଘରେ ଛୁଆ ପିଲା ଥିଲେ କେନ୍ତା କାମ ବୁତା କରବାର୍କେ ପଡ୍ସି। ଛୁଆମାନେ ଇଟା ସେଟା ଖେଲିକିରି ଇନର୍ ସାମାନ ସେନେ, ସେନର୍ ସାମାନ ଇନେ, ସେଟା ସଖଲି ସଖଲି ପୁରା ଅଧା ଗୋଡ଼ଚି ହେଇଯାଉଛେ। ତାପରେ ରନ୍ଧା ବଢ଼ା କରୁନ୍ କରୁନ୍ ସେ ଦୁକାନ ଭି ଚାର୍ ଥର ଲେଖା ଜାନା ଆନା ହେସି ମୋର୍, ତ ଗୋଡ଼ ଗୁରାଟ ବହୁତ ପେନ୍ କରୁଛେ। ତ କାଲକା ଭିଡିଓ ନି ବନେଇନ, ନାଇଁ ତ ଆଜକା ଅପଲୋଡ କରିଥିତି। ତ ଭାବଲି ଏଛେନ୍ ବସିଛେଁ ହେଲେ ତ କଥା ଦୁଇ ପଦ ହେଲେ ଲାଗ୍ସି ଆପଣମାନଙ୍କର ସାଙ୍ଗେ କହେଲି, ଏଟା ମୁଇଁ ବସିକିରି ଏଛେନ୍ ବ୍ଲଗ୍ ଷ୍ଟାର୍ଟ କରିଛେଁ। ତ ଏଛେନ୍ ଆଜକା ମୁଇଁ ସକାଲେ ନାସ୍ତା ବନେଇଥିଲି ଇଟଲି। ଆଉ ଇଟଲିର ମାନେ ସକାଲେ ଭିଡିଓ ଟିକେ କରବି କହେଲି, ବାକି ନିସ୍ତେଇ ଦେଲି, ଇଚ୍ଛା ନି ହେଲା। ଆଉ ସେ ଥର ଇଟଲି ବନେଇଥିଲି, ନି ବନଲା, ତ ଇଥର ବି ବନବା ନି ବନବା ବୁଆ ମୁଇଁ ନି କରେଁ ଭିଡିଓ କହେଲି। ବାକି ସେ ଥର ନୁ ଇଥର ଟିକେ ଖାଇବାର୍ ଲାୟକ୍ ଥିଲା, ବାକି ଭଲ୍ ବି ନି ବନି ଏତେ। ମୁଇଁ କେନ୍ତା ଯେ ବନେଇ ନି ଜାନବାର୍, ଲରମ୍ ନି ହେବାର୍। ଯେତ୍କି ଚାଉଲ୍କେ ସେତ୍କି ବିରି ବି ଦେଇଥିଲି, ରାତିନୁ ପିସିକରା ରଖିଥିଲି, ସକାଲେ ବନାଲି, ଫେର୍ ବି ସେଟା ଲରମ୍ ନି ହେଲା, ଭିତରେ ଟିକେ ଟିକେ ଆଁଠ୍ ହେଇଗଲା। ଆଉ ଇଟଲି ସାଙ୍ଗେ ଚନା ଝୋଲ୍ ବନେଇଥିଲି, ଆଉ ସେଟା ନଡ଼ିଆ ବାଦାମ ଚଟନି ଯେନ୍ ବନାସନ୍ ନି କେଁ, ସେଟା ସାମ୍ବର ଯେନ୍ କହେସନ୍, ସେଟା ବନେଇଥିଲି। ବାକି ସେଥି ନଡ଼ିଆ ନି ଦେଇ, ଖାଲି ବାଦାମର ବନେଇଥିଲି ତ ବହୁତ ଟେଷ୍ଟ ଲାଗୁଥିଲା, ବହୁତ ବଢ଼ିଆ ଲାଗୁଥିଲା ଆଜ୍ ଚଟନିଟା। ବାକି ଇଟଲିଟା ଟିକେ ନି ବନଲା, ଫେର୍ ବି ଖାଇବାର୍ ଲାୟକ୍ ଥିଲା, ସେଟା ଖାଇଲୁଁ ସଭେ। ମୁନୁ ବାବୁ ତ ଗୁଟେ ଖାଏଲା, ଆଉ ବଡ଼ ବାବୁ ଫାଲେ ଖାଏଲା। ଆଉ ସେ ନା ଏତ୍କି ନାସ୍ତା ବନାଲି ସକାଲୁ ଉଠିକରା, ବାକି ସେ ନି ଖାଏଲା, ମ୍ୟାଗି ନେବି କହେଲା ସ୍କୁଲ। ଆଉ ଇଟଲି ମାତ୍ର ଫାଲେ ଖାଏଲା, ଆଉ ସେ ନା ନେଇଛେ ମ୍ୟାଗି। ବନେଇଦେଲି, ଆନିଛେ କହେଲି, ବନେଇଦେଲି, ମ୍ୟାଗି ନେଇଛେ। ତାପରେ ଗାଧି ବୁଡ଼ିକରି ଆସଲି ଆଉ ରନ୍ଧା ବଢ଼ା ବେଲେ ଆଜକା ମୁଇଁ ପଖାଲ ଭାତ କରିଛେଁ ଆଉ ସୁନସୁନିଆ ଶାଗ୍, କାଏଲ୍ଠାନୁ ଘିନିକରି ଦାଦା ଗୁଟେ ଆନି ଦେଇଥିଲେ, ତ ମୋର୍ ଦେରେନ୍କେ ଦେଇଥିଲେ, 10 ଟଙ୍କାର ଘିନିକରି ଆନି ଦେଇଥିଲେ ଆଉ ତାକେ ଦେଲେ ରାନ୍ଧବାର୍ ଲାଗି। ବାକି ସେ ନି ରାନ୍ଧଲା, ଆଜକା ସକାଲେ ମତେ ଦେଲା, ଧର ରାନ୍ଧବ କେଁ କହେଲେ ବେଲେ ଦେ ହେଲେ କହେଲି ଆଉ ମୁଇଁ ରାନ୍ଧିଛେଁ। ତ ରନ୍ଧା ବଢ଼ା ତ ସବୁ ସାରି ଦେଇଛେଁ। ଆଉ ବାବୁକେ ତାର୍ ବାପା ବାଲ୍ ଟିକେ କାଟିଦେବ କହେଲି, ଆଜ୍ ନି, ଅଲଗା ଦିନେ କାଟିଦେବ କହିଥିଲି, ବାକି ଆଜ୍ ନ କାଟିଦେଲେ, ତ ତାକେ ଗଧେଇକରି ଏଛେନ୍ ଜଷ୍ଟ ଶୁଏଇ ଦେଇଛେଁ। ଆଉ ମୁଇଁ ଭାତ୍ ଯୁଡ଼େ ଖାଏସିଁ ଏଛେନ୍ କହେଲି ଆସଲି, ଆଉ ବ୍ଲଗ୍ ହେଲେ ତାର୍ ଆଗଲୁ ଟିକେ ଷ୍ଟାର୍ଟ କରିଦେସିଁ। କେତେ ମତେ ବି ଭଲ୍ ନି ଲାଗେ ଦିନେ ଛଣା ଦିନେ ବ୍ଲଗ୍ ଦେବାର୍ଟା, ଡେଲି ଦେବାର୍ କୋସିସ୍ କରସିଁ, ବାକି ଘରର୍ କାମ୍ ବୁତା ଟେନସନ୍ ଲାଗି ଟିକେ ବିଲକୁଲ ଭଲ୍ ନି ଲାଗେ। ତ ଚାଲୁନ୍ ଫେର୍ ମୁଇଁ ଭାତ୍ ଯୁଡ଼େ ଖାଇଦେସିଁ, ତାପରେ ଫେର୍ କଥା ହେମା। ତ ଏଇଟା ମୁଇଁ ବସିଛେଁ ଖାଇବାର୍ ଲାଗି, ଆଉ ବାଢ଼ି ଆନିଛେଁ। ଇନେ ଦେଖୁନ୍, ଗରମ ଭାତ୍ ଆଉ ଗରମ ପଖାଲ ଭାତ୍ ଥି ଇଟା ମୁଇଁ କଞ୍ଚା ମିର୍ଚା ଗୁଟେ କୁଟି ଦେଇଛେଁ। ଆଉ ଛୁଆ ମନର୍ ଲାଗି ନା କେନ୍ସି ବି ଶାଗ୍ ତୁନ୍ ରାନ୍ଧଲେ ମୁଇଁ ମିର୍ଚା ନି ଲଗାବାର୍, ସାଦା ସିମ୍ପଲ୍ ରାନ୍ଧସି। ତ ମତେ ନା ମିର୍ଚା ଲାଗିଥିଲେ ଖାଇ ମନ୍ ଲାଗ୍ସି, ଚଟକା ମଟକା ଟିକେ ଟିକେ ଜଲୁଥିବା, ହେଲେ କାଏଁ କରବ, ଛୁଆ ମନର୍ ଲାଗି ନାଇଁ ବନାଏ। ଆଉ ସେ ବଡ଼ ବାବୁ ତ ବିଲକୁଲ ସେ ନି ଖାଏ, ଟିକେ ଜଲଲେ ଭି ନି ଖାଏ ସେ। ଆଉ ଇନେ ଦେଖୁନ୍, ମୁଇଁ ଆଚାର ମିର୍ଚା ଆଉ ଗୁଟେ ଆନିଛେଁ, ତାପରେ ପିଆଜ, ତାପରେ ସୁନସୁନିଆ ଶାଗ୍, ଆଉ ଏଇଟା ଚନା ଝୋଲ୍, ଆଉ ଏଇଟା ଚନା ଭଜା। ମୁଇଁ ଯେତେବେଲେ ଚନା ଭାଜଲି, ସୁଖାଟା ଗିନେ ଉଲଚିଥିଲି, ତାର୍ ବାପା ସେମାନେ ଖାଏସନ୍। ଆଉ ତାପରେ ଫେର୍ ପାଏନ୍ ଦେଇକିରା ଡବକାଲି, ଆଲୁ ଝୋଲ୍ ଲେଖେ ଚନା ଝୋଲ୍ କରଲି। ତ ଇଟା ଆଜିର୍ ଆମର୍ ଖାନା, ଏତ୍କିଟା ଆଇଟମ୍। ଦିନେ ଦିନେ ଗୁଟେ ଆଇଟମ୍ ମିଲବାରଟା ମୁସ୍କିଲ୍ ଏ। ଆଉ ଚନା ଝୋଲଟା, ସରି, ଚନା ଭଜାଟା ମୁଇଁ ତାକର୍ ଲାଗି ଉଲଚି ଦେଇଛେଁ, ସେମାନେ ବେଶୀ ଖାଏସନ୍, ମୁଇଁ ଏତେ ନି ଖାଏଁ, ଫେର୍ ବି ମୁଇଁ ଖାଏବାର୍ ଲାଗି ଆନିଛେଁ। ଟିକେ ରଚେ ଚାଖି ଦେଖବି। ଆଉ ସୁନସୁନିଆ ଶାଗ୍ ତ ବହୁତ ମିଠା ଲାଗୁଛେ, ମସ୍ତ ଲାଗୁଛେ। ଚନା ଯିବା। ବେଶୀ ଶାଗଟା ବହୁତ ବଢ଼ିଆ ଲାଗୁଛେ। ତ ଠିକ୍ ଅଛେ, ମୁଇଁ ଖାଇ ସାରସି। ତ ମୁଇଁ ଖାଇ ପିଇ ସାରଲି ଯେତେବେଲେ, ତାପରେ ଦୁକାନକେ ଗଲି, ଆଉ ଦୁକାନ ନେ ବାବୁକେ ଶୁଏଇଥିଲି ସିଆଡ଼େ ନ। ତ ମୋର୍ ଯିବାର୍କେ ଠିକ୍ ସେ ଉଠୁଥିଲା, ତ ଉଠଲା, ପ୍ୟାଣ୍ଟ ସାର୍ଟ ପିନ୍ଧେଇଦେଲି। ତାପରେ ନା ଟାଇମ୍ ହେଇଯାଇଥିଲା ନ ବାବୁକେ ସ୍କୁଲ ଆନି ଯିବାର୍, ତ ତାର୍ ବାପା ସାଙ୍ଗେ ମୋନୁ ବାବୁ ଗଲା ଆନି କାଜେ। ତାପରେ ଆସଲେ ସ୍କୁଲ ନୁ, ଆଉ ଇଟା ମୁଇଁ ଘରକେ ଆସଲି, ଦେଖଲି ଯେ ଘରଟା ନା ବହୁତ ଅବସ୍ଥା ହେଇଥିଲା। ତ ଇଟା ମୁଇଁ ଧୁଉଛେଁ ବେଡରୁମକେ, ଆଉ ଧୁଇ ସାରଲି ନ, ଇଟା ଲାଷ୍ଟ ଖାଲି ଝାଡୁ ମାରୁଛେଁ ଭଲସେ, ଆଉ ଭଲସେ ପୋଛା ପୋଛି କରିଦେବି। ଆଉ ମୁଇଁ ଯେତେବେଲେ ଝାଡୁ ମାନେ ବେଡରୁମକେ ଧୁଉଥିଲି, ହେତେବେଲେ ନା ବହୁତ ଜୋର ବର୍ଷା ହଉଥିଲା। ଆଉ ଦେଖୁନ୍, ଏନେ ମୁଇଁ ଭିଡିଓ ଟିକେ କରିଛେଁ। ଆଉ ମୌସମର ଠିକ୍ ଠିକନା ନିନ, ଘାଏଁ ବାଦଲ, ଘାଏଁ ବର୍ଷା, ଘାଏଁ ବଢ଼ିଆ ପବନ ମାରୁଛେ, ଘାଏଁ ଖରା ଦଉଛେ, ହେତେ ରକମେ। ତ କେତେ ଜୋର ବର୍ଷା ହଉଛେ ଦେଖୁନ୍। ଏନେ ଛୋଟିଆଟେ କେନାଲ ଅଛେ, ଦେଖୁନ୍, ଏନେ ବି କେତେ ପାଏନ୍। ଆଉ ସିଆଡ଼େ ଥିଏଟରକେ ବି ଦେଖୁନ୍, କେତେଟା ପାଏନ୍ ଭରି ଯାଇଛେ ପୁରା। ଆଉ ଯେତେବେଲେ ବର୍ଷା ହେଲା ଆଉ ମୁଇଁ ଠିକ୍ ଇଆଡ଼େ ରୁମ୍ ଧୁଇଲି, ତାପରେ ବଡ଼ ବାବୁ ସ୍କୁଲ ନୁ ଆଇଲା ବେଲେ ନା, ତାର୍ ବାଲ୍ ଖଟ୍ କାଟି ଦଉଥିଲେ ତାର୍ ବାପା, କାନ୍ ତରା ତରା ତାର୍ ବି ଟିକେ ସାଇଜ୍ କରିଦେଲେ। ଆଉ ତାପରେ କାଣା ଖାନା ପିନା ଦେଇଦେଲି, ଖାଇଲେ, ଗାଧି ଗୁଧି କରି ଆସଲେ। ଆଉ ତାପରେ ଇଟା 4, 4:30 ବଜର ଟାଇମ୍ ଏ, ସନ୍ଧ୍ୟା ବେଲର୍। ସକାଲର୍ ଇଟଲିର ପିଠାନ୍ ଟିକେ ଥିଲା, ତ ବେଲବୁଡ଼ା ମୁଇଁ ଚାଉଲ୍ ବରା ବନାବି କହେଲି ଆଉ ରଖିଥିଲି। ତ ବଡ଼ ବାବୁ ବି କହେଲା ଭୋକ୍ ଲାଗୁଛେ କହେଲା, ସେ ଭାତ୍ ବି କମ୍ ଖାଏଲା 12 ବଜେ। ତ ଇଟା ମୁଇଁ ଚାଉଲ୍ ବରା ବନେଇ ଦଉଛେଁ, ଦୁହି ଛୁଆ ତାର୍ ବାପା ଖାଏବେ, ମୁଇଁ ବି ଖାଏବି। ତ ଇଟା ଛାନି ଦଉଛେଁ ଘିର୍ ନେ, ଆଉ ଚଟନି ମଟନି କିଛି ନି ବନେନ। କାଲିର୍ ଗୁରସ୍ ଥିଲା, ସକାଲେ ଚାହା ବନାବାର୍ ଲାଗି ରଖିଥିଲି, ବାକି ନି ବନେଇ। ସକାଲେ ତ ଇଟଲି, ଚନା ଝୋଲ୍ ଆଉ ଚଟନି ଇଟା ସେଟା କରିଦେଲି, ଖାଏଲେ ଆଉ ଚାହା ନି ପିଇନ। ତ ମାନେ ଇ ସନ୍ଧ୍ୟା ବେଲେ ଗୁରସ୍ ଚାହାଟା ବନାଲି ଆଉ ଚାଉଲ୍ ବରାଟା ଇଟା ବନଉଛେଁ ଦେଖୁନ୍। ଆଉ ଇ ଚାଉଲ୍ ବରା ଥି ନା ଖାଲି ନୁନ୍ ଟିକେ, ସୁଢ଼ା ଟିକେ ଆଉ ପିଆଜ୍ ଗୁଟେ ଆଉ ମିର୍ଚା ଦୁଇଟା ଦେଇକିରା ଛାନୁଛେଁ। ତାପରେ ତ ମୁଇଁ ବରାକେ ଛାନୁଛେଁ ଆଉ ଇଆଡ଼େ ଦେଇଛେଁ, ଗରମ ଗରମ ଖାଉଛନ୍ ତାର୍ ବାପା ସାଙ୍ଗେ ଛୁଆଗୁରା ବି। ଆଉ ବର୍ଷା ବି ଟିକେ ହେଇଗଲା, ଆଉ ଗରମ ଗରମ ଖାଇଲେ ଆହୁରି ବଢ଼ିଆ ଲାଗ୍ସି ବର୍ଷା ପାଗରେ। ତ ଖାଉଛନ୍, ତାପରେ ଦୁକାନକେ ପଲାଲେ ଖାଇ ପିଇକିନା, ଆଉ ଛୁଆଗୁରା ଖେଲୁଛନ୍ ଇଆଡ଼େ ସିଆଡ଼େ। ଆଉ ଲାଷ୍ଟ ଏଟା ଛାନି ସାରଲି, ଏଟା ମୋର୍ ଲାଗି ବାଢ଼ିଛେଁ, ଖାଏବି। ତ ଇନା ମୁଇଁ ଖାଉଥିଲି, ଆଉ ବଡ଼ ବାବୁ ଦେଖଲା ଆଉ ନା ଆନ୍ ଗୋ ମା, ଭିଡିଓ ଟିକେ କରିଦେବି କହେଲା, ଆଉ ସେ ନା ଏଇଟା ଟିକେ ଭିଡିଓ କରିଦଉଛେ। ଆଉ ଦେଖୁନ୍, ଇନେ ମୁନୁ ବାବୁ ସେ ଗାଡ଼ି ଖେଲୁଛେ। ଆଉ ଇନେ ମୁଇଁ ଚାହା ବରା ଖାଇଦେବି, ତାପରେ 12 ବଜର ଖୁରି ଗିନା ଆଉ ସନ୍ଧ୍ୟା ବେଲର ଚାହା ନାସ୍ତା ବରା ଖାଇଲୁଁ, ସବୁ ପଡ଼ିଛେ। ଆଉ ଇଆଡ଼େ ଦେଖୁନ୍, ଖରା ବି ହେଇଗଲା। ତ ମୁଇଁ ଖୁରି ଗିନାକେ ମାଜି ମଜା କରି ଆନି ଆସଲି, ଆଉ ଏଇଟା ରଖି ଦଉଛେଁ। ଆଉ ଅଛୁଁ ଦୁଇଟା ଚାରିଟା ଲୋକ୍, ବାକି ଖୁରି ଗିନା ଡଲା ଡଲା ବାହାରସି। ଆଉ ଛୁଆ ପିଲା ଘର୍ ନେ ଏନ୍ତା ନୁହେଁ, ଖୁରି ଗିନା ଟିକେ ବି ପିଇଲେ ମଡ଼ାଲେ ମାଜି ପଡ଼ସି। ଆଉ ଇନେ ମୁଇଁ ସବୁ କାମ୍ ବୁତା ସାରିଦେଲି ଆଉ ବସିଛେଁ। ଆଉ ଅନ୍ଧନ୍ ଦେଇକିନା ଚାଉଲ୍ ବି ଲଗେଇ ଦେଇଛେଁ, ସିଆଡ଼େ ଡକୁଥିବା। ଆଉ ଇନେ ବାବୁ କାନ୍ଦୁଥିଲା, ଏଛେନ୍ ଭୁର୍ତେଇଛେଁ। ଆଉ ଦେଖୁନ୍ ଇନେ ବାବୁର ହେୟାର ଷ୍ଟାଇଲ୍, ଏ ଗୋଟେ ଦେଖେଇ ଦେ ତ, ଇ ଦି ଦେଖା ଏନ୍ତା। ଦେଖୁନ୍ ଇନେ, ବାବୁର ବାପା ଏନ୍ତା ଭାଉଁରେ ପୁରା ଗୋଲ୍ କିନା କାଟି ଦେଇଛନ୍, ଖାଲି କାନ୍ତରା ତରାଟା ସାଇଜ୍ କରିଛନ୍। ଆଉ କେନ୍ତା କାଟିଛନ୍ ବତାବେ କମେଣ୍ଟ କରିକିନା, କାଟି ଜାନିଛନ୍ କି ନି ଯେ। ଆଉ ଏଜ୍ କାନା ମତେ ଡବଲ୍ ଗାଧବାର୍କେ ପଡ଼ଲା, କାଏଁ ଯେ ନା ବେଲେ, ବାବୁ ଯେତେବେଲେ ସ୍କୁଲ ନୁ ଆସଲା, ସକାଲେ ତ ବେଡରୁମ୍ କେ ସଖଲିଥିଲି, ବାକି କିଛି ଜନା ନି ପଡ଼ଲା। ଯେତେବେଲେ ବାବୁ ସ୍କୁଲ ନୁ ଆସଲା, 1 ବଜେ, ତ 1 ବଜେ ମୁଇଁ ଆସଲି, ବେଗ୍ ରଖଲି, ତାର୍ ପ୍ୟାଣ୍ଟ ସାର୍ଟ ସଖଲି କିନା ରଖଲି ବେଡରୁମ୍ ନେ, ତ ନା ପୁରା ଗନ୍ଧଉଥିଲା ରୁମ୍ ଟା। ଆଉ ଏଜ୍ ରାତି ଶୁଇବାର ଆଗଲୁ ନା ବିଲେଇ ଦୁଇଟା ଢୁକି ଯାଇଥିଲେ, ବିଲେଇ ଛୁଆ, ଆଉ ଭିତରେ ରହି ଯାଇଥିଲେ। ଆମେ ତ ନି ଜାନି, ଖାଇ ପିଇକରି କବାଟ ଦେଇକିନା ଶୁଇଗଲୁ। ଆଉ ଯେତେବେଲେ ସକାଲ ପାହେଲା ନା ମିଉଁ ମିଉଁ କରୁଛେ ସେ ଦୁହିଟା, ତ ମୁଇଁ ଉଠଲି ଆଉ ନା, ଏ ମା, ଏଇଟା ବିଲେଇ ଦୁହିଟା ରହିଗଲେ ଗା କହେଲି, ଆଉ ଉଠଲି ଆଉ କବାଟ କି ଖୋଲିଦେଲି, ପଲାଲେ। ଆଉ ସକାଲୁ କିଛି ବି ଜନା ନି ପଡ଼ଲା। 1-2 ବଜଲା ବେଲେ ନା ମତେ ଜନା ପଡ଼ଲା, ଏନ୍ତା ଗନ୍ଧୁଛେ, କାଣା ଗନ୍ଧୁଛେ। ତ ମୁଇଁ ନା ଲାଇଟ୍ ମାରି ମାରି ସବୁଆଡ଼େ ଦେଖଲି, ତ ପଲଙ୍ଗ ତଲେ ନା ଲାଟ୍ରିନ୍ କରିଦେଇଥିଲେ, ଆଉ ନା ବହୁତଟେ ସ୍ମେଲ୍ ହଉଥିଲା। ଦେଖିକିରି ଏନ୍ତା ରାଗ ଲାଗଲା ଯେ ନି କହନ। ଆପଣମାନେ ଜାନି ପାରୁଥିବେ କେତେ ମାନେ ଇଏ ଲାଗିଥିବା ଯେ, ଯାହାର ଘରନେ ଏନ୍ତା ହେଇଥିବା ସେ ହିଁ ଜାନବା। ତ ମୁଇଁ ମାନେ ହେଟାକେ ଫିନାଇଲ୍ ସରଫ ଦେଇକିରି କେତେଟା ଧୁଇଛେଁ, ବହୁତ ପାଏନ୍ ପୁରା। ଇନେ ବହୁତ ବଡ଼ ଡେକ୍ଚି ଗୁଟେ ଅଛେ, ସେଥି ଡେକ୍ଚିନୁ ଉପରେ ପୁରା ରୁମ୍କେ ପୁରା ଭଲସେ ଧୁଇଛେଁ। ଆଉ ଫିନାଇଲ୍ ସରଫ ଦେଇକରା ତାପରେ ଭଲସେ ପୋଛିଛେଁ। ଆଉ ସେ ଫେର୍ ଗାଧିକରା ଆସଲି, ଆଉ ଫେର୍ ମାନେ ଟେରିକଟ୍ ଶାଢ଼ୀ ପିନ୍ଧିଥିଲି, ଦେଖିଥିବେ ମାନେ ସକାଲର ଭିଡିଓଟା। ତାପରେ ଏଇଟା ଦେଖୁନ୍, ମୁଇଁ ସମ୍ବଲପୁରୀ ଶାଢ଼ୀଟା ପିନ୍ଧିଛେଁ। ପୁରା ଏତେ ରାଗ ଲାଗଲା ଯେ ଆଉ କାଣା କରବି। ତ ଯେନ୍ଟା ହେଇଗଲା ହେଇଗଲା, ଡବଲ ଗାଧବାର୍କେ ପଡ଼ଲା। ଆଉ ସେ ଯେନ୍ କାମଟା ମାନେ କାଣା ଭାବିଥିସି, କାଣା ବୁତା କାମ ବଢ଼ି ଯାଉଛେ ଅତକାଟେ, ହେନ୍ତେ ହିଁ ଦେହେଁ ପାଇଁ ବି ଭଲ୍ ନି ଲାଗବାର୍, ଆଉ ଫେର୍ ମାନେ ବୁତା କାମ ବଢ଼ି ଯାଉଛେ। ତ ମଜବୁରୀ ଥି ପୁରା କରି ପଡ଼ଲା। ବହୁତଟେ ଗନ୍ଧୁଥିଲା ସେନେ, ଏଖେନ୍ ଶୁଇ ବି ନି ପାରଥିତି ଯଦି ନି ଧୁଇଥିତି ହେଲେ। ଏନ୍ତି ବର୍ଷା ବାଦଲ। ତ ପୋଛି ପୋଛା କରି ଶୁଖେଇଛେଁ ଆଉ ଫ୍ୟାନ୍କେ ଚଲେଇ ଦେଇଛେଁ। ଆଉ ଏଛେନ୍ ଶୁଖଲା ନ ଫେର୍ ଝାଡ଼ୁ ମାରିଦେଲି ଆଉ ସଖଲା ସଖଲି କରିଦେଇଛେଁ ଭଲସେ, ଏଛେନ୍ ଟିକେ ସ୍ମେଲ୍ ନି ହେବା। ତ ଆଜିର୍ ଭିଡିଓ ଏତ୍କି। ଆଉ କାଣା, ସିଆଡ଼େ ରନ୍ଧାବଢ଼ା ଷ୍ଟାର୍ଟ କଲିନ, ଦାଏଲ୍ ଆଉ ଭାତ୍ ଆଉ କାଣା କୁନ୍ଦ୍ରୁ ଭଜା ଭୁଜି କରବି ଭାବୁଛେଁ। ଆଉ ବଜାରର୍ ସାମାନ ପତର୍ କାଣା ଚାରଟା କି ପାଞ୍ଚଟା ବରନ୍ ଆନଲେ ଭି ଦିନକ ଦୁଇଟା, ସକାଲେ ଗୁଟେ ବେଲବୁଡ଼ା ଗୁଟେ। ତ 2 ଦିନ ଥି ଚାରଟା ବରନ୍ ଶାଗ୍ ଆନିଥିଲେ ବି ସରି ଯାଉଛେ। ତ ଏଛେନ୍ କୁନ୍ଦ୍ରୁ ଭଜା ଭାଜବି ଭାବୁଛେଁ, ବାକି କେ ଜାନେ କାଣା ହେବା ଯେ ଦେଖ୍ସି। ତ ଚାଲୁନ୍ ଫିର୍ ମୁଇଁ ରନ୍ଧାବଢ଼ା କରସି। ଇନେ ନା ଆଜକା ଇଟା ଦେଖୁନ୍, ଦାଦା ଗୁଟେ ତାକର୍ ସିଲିଂ ଫ୍ୟାନ୍ ନସି ଯାଇଥିଲା, ତ ଇଟା ସଜାବାର୍ ଲାଗି ଆନିଛନ୍। ତ ଇନେ ଆମର୍ ମିସ୍ତ୍ରୀ ଆଜ୍ଞା ଦେଖୁଛନ୍, ଚେକ୍ କରୁଛନ୍। ଆଉ ଇଟା ଆମର୍ ମିସ୍ତ୍ରୀ ଆଜ୍ଞା ନୁହନ୍, ଡାକ୍ତର ଆଜ୍ଞା ଅନ୍, ଚେକଅପ୍ କରୁଛନ୍ ଦେଖୁନ୍। ଆଉ ଯେନ୍ ଦାଦା ଇଟା ସିଲିଂ ଫ୍ୟାନ୍ ସଜାବାର୍ ଲାଗି ଆନିଛନ୍ କିନି, ଇ ଦାଦାଟା ବି ଗୁଟେ ମିସ୍ତ୍ରୀ ଅନ୍। ଆଉ କାଏଁ ମିସ୍ତ୍ରୀ ଅନ୍, କାଣା ସଜାସନ୍, ଚାଲୁନ୍ ଭିଡିଓକେ ଆଗକେ ଦେଖୁନ୍, ଜାନି ପାରବେ। ଠିକ୍ ଅଛେ, thank you, ବହୁତ ବହୁତ ଧନ୍ୟବାଦ। ଏଟା କାଣା ବିଜନେସ୍ ସଜାସନ୍? ହଏ। ହାଁ? ହଏ। କାଣା ସଜାସନ୍ କହ, ଆମର୍ ଭିଡିଓ ଥି ଆସବ ତ ଦେଖା କର୍ମା କି ନାଇଁ? ମୁଇଁ ତ DTH, Airtel, Tata sky, Videocon, dish TV ସବୁ ପ୍ରଡକ୍ଟକେ ମୁଇଁ ଯାଇକରି ଲଗାସୁଁ। ହଁ। ଆଉ ସେନେ ମୁଇଁ ଇନଷ୍ଟଲ୍ ବି କରସି, ନୋ ସିଗ୍ନାଲ ଯଦି ହେଇଥିବା ବୋଲେ ବି କରିଦେସି। ଆମର୍ ଶାସନ ପାଖାପାଖି 10 କିଲୋମିଟର ଏରିଆ ଭିତରେ ଆଉ। ହଁ। ଠିକ୍ ଅଛେ, ମୋର୍ ଯଦି କିଛି ସୁବିଧା ଅସୁବିଧା ଯଦି ହେଲେ DTH ର ତ? DTH ର। ନୂଆ ନୁଇଟା ଯଦି ଲଗାବାର ଥିବା। ହଁ, ନୂଆ ନୁଇଟା ଲଗାବାର ଅଛେ ବୋଲେ। ତ ଇନେ ଦେଖଲେ ଭିଡିଓରେ ଦାଦା ଘରେ କାଣା କହେଲେ ଯେ, ଡିଶ୍, DTH, Airtel, Tata sky, ଆହୁରି ବି କେତେ କମ୍ପାନୀ ଅଛେ। ତ ଇ ସବୁ ନୂଆ ନୂଆଟା ଲଗାସନ୍ ଆଉ ରିପେୟାରିଂ ବି କରସନ୍। ଆଉ ମେନ୍ କଥା ସିଗ୍ନାଲର ପ୍ରୋବ୍ଲେମ୍, ତ ସେଟା ବି ଦେଖସନ୍। ତ ଯାହାର ବି କିଛି ବି ଏନ୍ତା ପ୍ରୋବ୍ଲେମ୍ ହେଲେ ସ୍କ୍ରିନ୍ରେ ନମ୍ବର ଦେଇ ଦଉଛେଁ ଆଜ୍ଞାଙ୍କର, ଫୋନ୍ କରବେ ଆଉ କଲ୍ କରିକିନା ଡାକି ପାରବେ ରିପେୟାରିଂ କରବାର୍ ଲାଗି। ଆଉ ହଁ, ଆମର୍ ଶାସନ ଏରିଆର 10 କିଲୋମିଟର ଭିତରେ ହେଲେ ଯେ, ସଜାବାର୍କେ ଯିବେ। ତ ଆଜିର୍ ବ୍ଲଗ୍ଟା ଇ ତକ୍ ଥିଲା। ଆଶା କରବି ଆଜିର୍ ବ୍ଲଗ୍ଟା ଭଲ୍ ଲାଗିଥିବା, ଆଉ ଭଲ୍ ଲାଗିଥିଲେ ଲାଇକ୍ଟେ କରିଦେବେ। ମୋର୍ ଚ୍ୟାନେଲ୍ରେ କେହି ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଦାବି ଦେବେ ଆଉ ଅଲ୍ରେ କରିଦେବେ। ତ ଠିକ୍ ଅଛେ, ଦେଖା ହେମା ଆଉ ଗୁଟେ ସୁନ୍ଦର ଭିଡିଓରେ।